ଇହାଦେ ପ୍ରାୟ ସବୁ ହିତାଧିକାରୀ ପିଏମ୍ କିଷାନ ଟଙ୍କା ପାଇ ସାରିଛନ୍। ଇତାର୍ ଭିତରେ ଆସ୍ବାର୍କେ ଯାଉଛେ ସିଏମ୍ କିଷାନ ଯୋଜନାର ଆରୁ 2000 ଟଙ୍କା। ହେଲେ ଯଦି ଆପଣ ବି ଇ ଟଙ୍କାଟା ନାଇଁ ପାଏବାର୍, କାଣା କଲେ ଆପଣ ବି ଇ ଟଙ୍କାଟା ପାଏବେ, ତାର୍ ସାଙ୍ଗେ ସାଙ୍ଗେ ସିଏମ୍ କିଷାନ ଟଙ୍କାଟା କେବେ ଆସ୍ବା, ମୁଇଁ ଆପଣଙ୍କୁ ଇ ଭିଡ଼ିଓ ମାଧ୍ୟମରେ ସବୁ ଡିଟେଲ୍ସ କହେମି। ଭିଡ଼ିଓକେ ନିହାତି ଭାବେ ଲାଷ୍ଟ ତକ୍ ଦେଖୁନ୍, ସବୁ ଜାଣିପାରବେ। ଯେନ୍ଟାକି ଆପଣମାନେ ଜାନିଥିବେ, ସିଏମ୍ କିଷାନ ଯୋଜନାରେ ବାର୍ଷିକ 2-2 ହଜାର କରି ଦୁଇଟା କିସ୍ତିରେ 4000 ଟଙ୍କା ମିଲିଥିସି। ହେଲେ ଇହାଦେ ତ ଅନେକ ହିତାଧିକାରୀ ଅଛନ୍, ଯେନ୍ମାନେ କି ଇ ଯୋଜନାରେ ସାମିଲ୍ ହେଇ ନି ପାରବାର୍। ତେବେ ଆପଣ ଚାହିଁଲେ ସିଏମ୍ କିଷାନ ଯୋଜନାର ପୋର୍ଟାଲ୍କେ ଯାଇକି ରେଜିଷ୍ଟ୍ରେସନ୍ କରିପାରବେ, ଆରୁ ଆପଣ ଚାହିଁଲେ ନୂଆ ଆପ୍ଲାଏ ମଧ୍ୟ କରିପାରବେ। ତାର୍ ଛଡ଼ା ଏଥିରେ ଯେନ୍ମାନେ ଆବେଦନ କରିଛନ୍, ସେମାନେ ଇ-କେୱାଇସି ମଧ୍ୟ ଅପଡ଼େଟ୍ କରିପାରବେ। ଆପଣଙ୍କର ଇ-କେୱାଇସି ଅପଡ଼େଟ୍ ହେଇଛେ କି ନାଇଁ, ସେଟା ବି ଆପଣମାନେ ଚେକ୍ କରିପାରବେ। ଯଦି ଆପଣ ଇ-କେୱାଇସି ଅପଡ଼େଟ୍ ନାଇଁ କରବେ ବେଲେ, ସରକାର ଟଙ୍କା ପଠାଲେ ବିଲ୍ ଆପଣଙ୍କର ଖାତାକେ ନାଇଁ ଆସେ, ଏଇଟା ଆପଣମାନେ ଜାନିଥିବେ। ତେବେ ଆପଣମାନେ ଜାନି ରଖୁନ୍, ଯେନ୍ମାନେ ଏଥିରେ ଟଙ୍କା ନାଇଁ ପାଏବାର୍, ସେମାନେ କେନ୍ତା କରି ଟଙ୍କା ପାଇପାରବେ। ପହେଲା ତ ସେମାନେ ଓଡ଼ିଶା ସରକାରଙ୍କର କୃଷକ ଓଡ଼ିଶା ପୋର୍ଟାଲରେ ରେଜିଷ୍ଟ୍ରେସନ୍ କରବାର୍କେ ପଡ଼ବା। ତାର୍ ଛଡ଼ା ଇହାଦେ ଫାର୍ମର ରେଜିଷ୍ଟ୍ରି ମଧ୍ୟ ଚଲୁଛେ, ସେଥିରେ ମଧ୍ୟ ଆପଣମାନେ ରେଜିଷ୍ଟ୍ରେସନ୍ କରିପାରବେ। ଇତାର୍ ଦ୍ୱାରା ଆପଣ ବି ଜଣେ ଚାଷୀ ବୋଲିକରି ସରକାରଙ୍କର ପାଖେ ଆପଣଙ୍କର ନାଁ ରହେବା, ଯାର୍ ଦ୍ୱାରା ସରକାରଙ୍କର ସବୁ ଯୋଜନା, ଯେନ୍ଟାକି ପିଏମ୍ କିଷାନ, ସିଏମ୍ କିଷାନ, ଆରୁ ବି ଅନେକ ଯୋଜନାର ଲାଭ ଉଠେଇ ପାରବେ ଆପଣ। ଆଜିର ନୂଆ ଅପଡ଼େଟ୍ ହିସାବେ ସିଏମ୍ କିଷାନ ଯୋଜନାର ନେକ୍ସଟ କିସ୍ତି ଆସବାର ଅଗଷ୍ଟ 28, ମାନେ ନୂଆଖାଇ ଦିନେ ସବୁ ଚାଷୀମାନଙ୍କୁ ମିଲବା। ଇଟା ଆପଣମାନେ ଜାନି ରଖୁନ୍।